ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ ଆଜି ହଉଛେ ଗୁରୁବାର, ସୁଦଶା ବ୍ରତ। ଆଉ ଭାଦ୍ରବ ମାସେ ପଡ଼ିଛେ ଆଜି, ଉଜଲ ପକ୍ଷେ, ଯେନ୍ ଗୁରୁବାର ଦଶମୀ ପଡ଼୍ସି, ସେ ଉଜଲ ପକ୍ଷ, ସେ ଗୁରୁବାର ସୁଦଶା ବ୍ରତ ପାଲନ କରସନ୍। ତ ଆଜି ପଡ଼ିଛେ ସୁଦଶା ବ୍ରତ। ତ ଇଟା ମୁଇଁ ଗାଧି ବୁଡ଼ିକି ପଲେଇ ଆସ୍ଲିନ, ଆଉ ତାପରେ ଘରର୍ ପୂଜାକେ ପହେଲା କରିଦେମି, ଆଉ ତାପରେ ଲକ୍ଷ୍ମୀ ବସେଇକିରି ଫେର୍ ପୂଜା କର୍ମି। ତ ଇଟା ପହେଲା ଘରର୍ ସବୁ ପୂଜା କରିଦେମି। ଆଉ ତାପରେ ଆଜି ମୁଇଁ କିଛି ନାଇଁ କରବାର୍ ନ, ହେନ୍ତି କରିଦେମି, କାଏଁ ମୋର୍ ଦେହ ବି ପୁରା ଭଲ୍ ନାଇଁ ହୁଏ। ତ ସେଥିର୍ଲାଗି ବୋଲିକିରି ଫଲ୍ ମୂଲ୍ ଲଗେଇକିରି ଲକ୍ଷ୍ମୀ ବସେଇଦେମି। ଆଉ ଇଟା ଲକ୍ଷ୍ମୀକୁ ଗଧେଇ ଦଉଛେ, ହେନ୍ତା ସବୁ ଘିଅ, ଗୁରସ, ମହୁ, ଗୁଡ଼ ପକେଇକିରି ଲକ୍ଷ୍ମୀକୁ ଗଧେଇ ଦଉଛେ, ହଲ୍ଦି ପହେଲା ବାଟିକିରି ମଖେଇକିରି। ତ ଦେଖୁନ୍ ଆପଣମାନେ, ମୁଇଁ କେନ୍ତା କରି ପୂଜା କରୁଛେଁ ଏଟା। अहिकलिकल्मषनाशिनि कामिनि वैदिकरूपिणि वेदमये, क्षीरसमुद्भवमङ्गलरूपिणि मन्त्रनिवासिनि मन्त्रनुते, मङ्गलदायिनि अम्बुजवासिनि देवगणाश्रितपादयुते। जय जय हे मधुसूदनकामिनि धान्यलक्ष्मि जय पालय माम्। जय जय हे मधुसूदनकामिनि धान्यलक्ष्मि जय पालय माम्। जय वरवर्णिनि वैष्णवि भार्गवि मन्त्रस्वरूपिणि मन्त्रमये, सुरगणपूजितशीघ्रफलप्रद ज्ञानविकासिनि शास्त्रनुते, भवभयहारिणि पापविमोचनि साधुजनाश्रितपादयुते। जय जय हे मधुसूदनकामिनि धैर्यलक्ष्मि सदा पालय माम्। जय जय हे मधुसूदनकामिनि धैर्यलक्ष्मि सदा पालय माम्। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ବଡ଼ମାକୁ ନମସ୍କାର, ସାନମାକୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆଉ ଆଜି ହଉଛେ ଗୁରୁବାର, ଆଜି ପଡ଼ିଛେ ସୁଦଶା ବ୍ରତ। ତ ସକାଲୁ ମୁଇଁ ପୂଜା ପାଠ ସାରିଲିନ। ଆଉ ଭଲ୍ ନାଇଁ ଲାଗ୍ବାର୍ ବେଲେ, ପୁରା ଟିକେ ଟିକେ, ମାନେ ହେତେ ପୁରା ବି ଭଲ୍ ନାଇଁ ହୁଏ ନ। ଯେତ୍କି ବି ଲାଗୁଛେ ଟିକେ କରିପାରମି ବେଲି, ଆଉ ଆଜିକା ବ୍ଲଗ୍ଟା ବନାସି ବେଲି। ଆଉ ପୂଜା ବି କରିସାରିଲିନ, ଆଉ ଆଜି କିଛି ନାଇଁ ବନେଇ, ମଡ଼ାମୁଡ଼ି କିଛି ନାଇଁ ବନେଇ, ମଡ଼ା ଖିରି ମୁଇଁ ଆଉ ନାଇଁ ବନେଇନ, ମୋର୍ ତାକତ୍ ନାଇଁ। ତ ଫଲମୂଲ୍ ଅନେଇଥିଲି, ତ ଫଲମୂଲ୍ ଭୋଗ ଲଗେଇଦେଲି। ଆଉ ସେ କାଣା କାଣା ରାନ୍ଧ୍ମି ବି ନୁହେଁ କରେ। ଆଉ ଭାଜି ଶାଗ ଆନିଛନ୍, ମୂଲା ଶାଗ ଆନିଛନ୍, ତ ଭାଜି ଶାଗକେ କର୍ମି। ଆରୁ ପନିପରିବା ବି ଅନା ହେଇଛେ, କାଣା କାଣା ଯେ ନୁହେଁ କାଟେ, କଟା ବଛା କର୍ମି, ଯେନ୍ଟା ବି ରାନ୍ଧ୍ମି। ତ ଫିର୍ ବି ଯେତ୍କି ବି ହେବା ମୁଇଁ ଦେଖାମି, ସେୟାର କର୍ମି। ଆଉ ଯେତ୍କି ପାର୍ମି କର୍ମି, ଆଉ ଭୋଗ ଲଗେଇଦେମି। ଯେହେତୁ ପୂଜା ଦିନଟିଏ, ଅରୁଆ ତ ରନ୍ଧା ହେବା, ତ ଭୋଗ ଟିକେ ଲଗେଇଦେମି। ତ ଏତ୍କି। ଆଉ ଦେହ ପା ଭଲ୍ ନାଇଁ ଥିଲେ ନିକେ କିଛି କର୍ବାର୍ ଲାଗି ବି ଭଲ୍ ନାଇଁ ଲାଗେ। ଆରୁ ମୋର୍ କଥାବାର୍ତ୍ତା ବି ବିଲକୁଲ୍ ନାଇଁ ହଉଥାଇ, ଶୁଭୁ ନାଇଁ ଥାଇ। ଆଉ ବହୁତ ମୁଣ୍ଡ ବଥଉଥିଲା, ତ ସେଥିର୍ ବୋଲିକିରି, ତ କାଁ କର୍ମା, ହେସି ହେନ୍ତା ଦିନେ ଦିନେ। ତ ଚାଲୁନ୍ ଫେର୍ ମୁଇଁ ଶାଗ୍ ଡାଲ୍ ଟିକେ କାଟି ନେସି, ଆଉ ଫେର୍ ପନିପରିବା ବି କାଣା କାଣା କର୍ମି ଯେ ନୁହେଁ ଭାବେ, ନୁହେଁ ଦେଖେଁ ତାମାନେ କାଣା କାଣା ଆନିଛନ୍ କାଣା ନି, ତ ଯେନ୍ଟା ବି ହେବା କର୍ମି। ଆରୁ ଜହ କିଛି ନାଇଁ କରେ, ହେନ୍ତା ନର୍ମାଲି ଯେନ୍ତା କରସି କରିଦେମି, ଜହ କିଛି ନାଇଁ କରେ ଆଜି ଇଥରଟା। ଆରୁ ତାମାନେ ଇଥର ଆମେ ନୂଆ ବି ନାଇଁ ଖାଇ, ଆଉ କାଏଁ ବେଲେ ବଡ଼ବାବୁ ଆସି ନାଇଁ ପାରଲା, ଆଉ ଘରର୍ ଝନି ନାଇଁ ଥିଲେ ବି ନୂଆ ଖାଇବାର୍ ଲାଗି କେନ୍ ଔଷଧ ଆନନ୍ ଭଲ୍ ନାଇଁ ଲାଗେ। ତ ତ ସେଟା ନାଇଁ ଖାଇନୁ ଆମେ, ଦଶହରାରେ ନୂଆଟା ଖାଏମୁ। ଆଉ ମୋର୍ ଦେହ ବି ଠିକ୍ ବିଗିଡ଼ି ଗଲା ବି, ଆଉ ଖାଇଥିଲେ ବି କରି ନାଇଁ ପାରିଥିତି। ହେଦିନ ଯଦି ବାବୁ ଥିଲେ ବି ଆମେ କରି ନାଇଁ ପାରିଥିତୁ, ମାନେ କରିଥିତେ, ମୁଇଁ ଜହ କରି ନାଇଁ ପାରିଥିତି। କାଏଁ ଯେ ପୁରା ମୁଇଁ ବିଲକୁଲ ଉଠି ନାଇଁ ପାରିଲି। ମୋର୍ ମୁଡ କାନ୍ ଏତେ ବଥାଲା ଯେ, ଆଖିରୁ ପାନି ପୁରା ଏତେ ଝରଲା ଯେ ବିଲକୁଲ ଆଖି ପୁରା ଦେଖି ନାଇଁ ପାରି, ଖାଲି କପଡ଼ାଟେ ମୁଡ଼େ ବାନ୍ଧିକିରି ଟାଇଟ୍ କରି ପୁରା ଆଖି ବନ୍ଦ କରିକି ଥିଲି। ଆଉ କିଛି ନାଇଁ କରିପାରି। ତ ସେଥିର୍ ମୁଇଁ ନୂଆଖାଇର କିଛି ଭିଡିଓ ବି ନାଇଁ ବନେଇ। ଦେହ ତ ଭଲ୍ ନାଇଁ ଥାଇ, ନାଇଁ ଖାଇ ଆଉ ନାଇଁ ବି ବନେଇ। ଆରୁ ତାର୍ ଆଗର୍ ଦିନୁ ଆଗରୁ ମୁଇଁ ପିଠାର ଗୁଟେ ରେସିପିଟେ ବନେଇଥିଲି, ତ ନୂଆଖାଇ ଲାଗି ସେଟା ସ୍ପେଶାଲ ହିସାବେ ବନେଇଥିଲି। ତ ସେଟାକେ ମୁଇଁ ନୂଆଖାଇ ଦିନ ଛାଡ଼ିଥିଲି, ଦେଇଥିଲି ସେଟା। ବହୁତ ଦିନ, ତାର୍ 2-3 ଦିନ ଆଗରୁ ମୁଇଁ ବନେଇଥିଲି, ସେଥିର୍ଲାଗି ମୋର୍ ଦେହ ଭଲ୍ ଥିଲା। ତ ହେନ୍ତା ତ ବାବୁ ଆସ୍ଲେ ହେଇକିରି ଆମେ ଦଶହରାରେ ଯାଇକିରି ନୂଆ ଖାଏମୁ। ଆଉ ଦେହ ପା ଭଲ୍ ନାଇଁ ଥିଲେ କିଛି ଭଲ୍ ନାଇଁ ଲାଗେ। ଆଉ କାଁ କର୍ମା କହ, ଛୁଆମାନେ ବି ଭୁକେ। ଆଉ ଆମର୍ ସାନ୍ ବାବୁ ତ ପୁରା କେନ୍ତା ହେଇଯାଏ, ଭଲ୍ ଲାଗଲାନ କେଁ ବୋଲି ଥର୍ ଥର୍ ପଚରଉଥାଏ ଖାଲି। ଆରୁ ପାରୁଟି ସେ ବି ଖାଏ, ଆଉ ମତେ ବି ସେକିକିରି ଦିଏ। ବନେଇ କରିଛେ କରବାଟା। ତ ଫିର୍ ବି ଇହାଦେ ବି ପୁରା କ୍ଲିୟର୍ ନୁହେଁ ଲାଗିଥାଏ, ଟିକେ ଥଣ୍ଡା ଅଛେ ତାହେଲେ। ଆର୍ ଥଣ୍ଡାଟା କିନି ରହିଯାଏସି ବହୁତ ଦିନ ତକ୍, ବହୁତ ଲେଟ୍ରେ ଛାଡ଼ସି ଥଣ୍ଡା ଖାସ ଯେନ୍ଟା ବି ହେସି। ତ ଖାଲି ଥଣ୍ଡା, ନାକ ଚୁଟି ହଉଛେ। ତ କଥାବାର୍ତ୍ତାରୁ ବି ଜାନିପାରୁଥିବେ ପୁରା କେନ୍ତା ଆବାଜ୍ ଆଉଛେ ଏଟା। ତ ଠିକ୍ ଅଛେ, ଚାଲୁନ୍ ଫେର୍ ମୁଇଁ କଟା ବଛା କରିଦେସି ପନିପରିବା ଆଉ ଶାଗ୍ ଡାଲ୍, ଫେର୍ ଆଗ୍କେ ମୁଇଁ ଯେନ୍ଟା ବି ହେବା ଦେଖାମି। आदिलक्ष्मी श्रीधनलक्ष्मी। सुमनसवन्दितसुन्दरि माधवि चन्द्रसहोदरि हेममयि मुनिगणमण्डित ତ ଇନୁ ମୁଇଁ ଭାଜି ଶାଗ ଏନୁ ଅନା ହେଇଛେ, ତ ଭାଜି ଶାଗକେ ପହେଲା ବାଛି ଦଉଛେଁ। ଆଉ ମୁନଗା ଆନିଛନ୍, ମୁନଗା ଖଟା କର୍ମି। ଆଉ କଦେଲ୍ ଅଛି, କଦେଲ୍କେ ଛାନି ଦେମି ବୋଲଛେଁ। ହେତ୍କି କର୍ମି ଆଉ ଜହ କିଛି ନାଇଁ କରେ। ତ ଆପଣମାନେ ଦେଖୁନ୍, ମୁଇଁ ଇନୁ ମ୍ୟୁଜିକ୍ ଦେଇଦେମି। ଆଉ ମୋର୍ ଭଏସ୍ ବି ପୁରା କ୍ଲିୟର୍ ନାଇଁ ହୋଇଥାଏ, ଭଏସ୍ରୁ ଜାନି ପାରୁଥିବେ। ତ ଇନୁ ମୁଇଁ ମ୍ୟୁଜିକ୍ ଟିକେ ଦେଇଦେସି। ଆଉ ଆପଣମାନେ ଦେଖୁନ୍, ଏନ୍ଜୟ କରୁନ୍। अहिकलिकल्मषनाशिनि कामिनि वैदिकरूपिणि वेदमये क्षीरसमुद्भवमङ्गलरूपिणि मन्त्रनिवासिनि मन्त्रनुते मङ्गलदायिनि अम्बुजवासिनि देवगणाश्रितपादयुते जय जय हे मधुसूदनकामिनि धान्यलक्ष्मि जय पालय माम्। जय जय हे मधुसूदनकामिनि धान्यलक्ष्मि जय पालय माम्। जय वरवर्णिनि वैष्णवि भार्गवि मन्त्रस्वरूपिणि मन्त्रमये सुरगणपूजित शीघ्रफलप्रद ज्ञानविकासिनि शास्त्रनुते भवभयहारिणि पापविमोचनि साधुजनाश्रित। ଇନୁ ମୁଇଁ ମୋର୍ ରନ୍ଧାବଢ଼ା ସବୁ ସରଲା। ତାପରେ ମୁଇଁ ଇନୁ ଲକ୍ଷ୍ମୀଙ୍କନୁ ଆଉ ଭଗବାନଙ୍କନୁ ମୁଇଁ ଭୋଗ ଲଗେଇ ଦଉଛେଁ। ଆରୁ ଭୋଗ ଲଗେଇ ସାରିଲା ପରେ ସୁଦଶା ବ୍ରତ ବହି ଟିକେ ପଢ଼୍ମି, ଆଉ ତାପରେ ବ୍ରତ ଯେନ୍ ଚଢ଼ା ହେଇଥିଲା ସେଟାକେ ପିନ୍ଧିନେମି। ଆଉ ଆପଣମାନେ କେନ୍ତା କେନ୍ତା କରସନ୍ ଯେ ବତାବି, ମୁଇଁ ତ ହେନ୍ତା କରସି। ତ ଦେଖୁନ୍ ଇନୁ। जय जय दुर्गतिनाशिनि कामिनि सर्वफलप्रद।